ଇଟା ଆମର୍ ଗାଁର ଜୋର୍। ଆମେ ଛୋଟ୍ ବେଲେ ଇନେକେ ଗାଧେଇ ଯାଉଥିଲୁ। ତ ଖରା ଦିନରେ ତ ଗଛ୍ ମାନକେ ପତର୍ ହିଁ ନାଇଁନେ। ଇଟା ଆମର୍ ଭଟା କି କାଁଟା ବୋଲସନ୍ ଯେ, ଇନେ ଆଗେ ମୁଙ୍ଗଫୁଲି, ବାଦାମ କରା ହଉଥିଲା। ଆଜକାଲ କପା କରସନ୍। ଜୋରରେ ପାଣି ଆସଲା ପରେ ସବୁ ଧୁଇ ନଉଥିଲା। ମୁଇଁ ଖୁବ୍ ବର୍ଷ ପରେ ଯାଉଛେଁ। ଦେଖ କେତେ ସୁନ୍ଦର ଗାଧୁଛନ୍ ବୁଆ, ଦେଖଲେ ମକେ। ଦେଖ ଖାଲି ପଥର। ଇନେ ଆମେ ଡେଗେଇ ଡେଗେଇ କରି ଆଗେ ଗାଧୁଥିଲୁ। କାଟିଦେବି। ପଥର ଉପରେ ତ ଡେଗେଇଥିତା। ଟାଉନ ମାନକେ ଇ ସବୁ ଜାଗା ହେଲେ ପିକନିକ ସ୍ପଟ ହେଇଯାତା। ଏନେ ରେଣୁ ସାପ ମାନେ ଖୁବ୍ ବାହାରୁଥିଲେ, ଆଜକାଲ ନାଇଁ ନା। ହଏ, ପୁରା ସିଧା ତଲକେ ଯିବି ନେ। ନାଇଁ ବୁଆ, ଏଟା ମାଣିଙ୍ଗର ଲୋକମାନେ ଗାଧୁଛନ୍। ଗାଧି କରି ପଲଉଛନ୍ ନେ। ଆମେ ବି ଏନ୍ତି କରି ଗାଧୁଥିଲୁ। ଦେଖ, ସେ ଟାଇମରେ ମୁହଁର ଚେହେରା ଅଲଗା ଥିଲା ଆର୍ ଜୋର୍ ଅଲଗା ଥିଲା। ଜୋର୍‌ର ଚେଞ୍ଜ ହେଇଯାଇଛେ ଆର୍ ଆମର ବି ଚେଞ୍ଜ ହେଇଯାଇଛେ। ଟାଇମ ହିସାବରେ ସବୁ ଚେଞ୍ଜ ହେଇଗଲା। ଦେଖୁଛ ତ କେତେ ସୁନ୍ଦର ଜୋର୍ ଆମର। ଇତାର ନାଁ ଆମର ଜୋର୍, ପୋଡ଼ମୁଡ଼ି ମାଣିଙ୍ଗର ଜୋର୍। ବଜାର ଦିନେ ଯେତ୍କି ଲୋକମାନେ ଆଏସନ୍, ଭବାନୀପାଟଣାର ଯେନ୍ କପଡ଼ା ବାଲା ମାନେ, ସବ୍ ଇନେକେ ଆସିକରି ଜୋର୍ ଜଲ୍ଦି ଆସିକରି ଗାଧୁସନ୍। ନାଇଟି ଗୋଟେ ପିନ୍ଧଲି ଆର୍ ମଲର ମଲର ଚାଲୁଛେ। ଲାମା ଶାଢ଼ୀ ଟିକେ ଦେବ କେ ଗୋ? ହେଁ? ତ ଟ୍ୟୁବୱେଲ୍ କେ ଛନା ଆନି କରି ପାନି। ତମର ପିଲା ତ ମକେ ନାଇଁ ଚିହ୍ନବା ନେ, ମୁଇଁ କାଁଜେ ମୋର୍ ଟୁକୁଲ୍ କେ ଆନବି?